ନା ଗୋ ମାମୁ, ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଚାରି କୁହ ପିରତି, କୁହ ପିରତି। ପ୍ରବେଶ ହୋଇଲେ ରଙ୍ଗ ମନ୍ଦିରେ, ପ୍ରବେଶ ହୋଇଲେ ରଙ୍ଗ ମନ୍ଦିରେ। ସର୍ବେ କହୁଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିଲ। ଆଗୋ ଏମନ୍ତ ସମୟେ ଦୂତୀ କାହାକୁ, ଦୂତୀ କାହାକୁ, ଦୂତୀ କାହାକୁ, ଦୂତୀ କାହାକୁ। ଦେଖି ଆନନ୍ଦ ମୁରଲୀ ଧର ଦୂତୀ କାହାକୁ। ଯେନ୍ ଆଗୋ ବାବୁ। ହାଇ କି ଦୂତୀ? ଏତେ ନିଶା ରାତି ମତେ କାହେଲା ଡାକିଦେଲା ବୋଲଛେଁ? ମୋର୍ ଯେତେବେଲେ କାମ ପଡ଼ବା, ହେତେବେଲେ ଡାକମି ଗୋ। ଇ ବୁଆ ସତେ ମତେ ଦେଖ ତ ଘିନି କରି ବୁদ্ধି ଦେଲା ଲେଖା ରଖିଛନ୍ ଯେ ବୁଆଇ ମାନେ। ଯେ ଦୂତୀ ଗୋ। କାଁ ହେଲା ଗୋ? ମୁଇଁ କାଁ ହେଲା ଯେ ଡାକିଛେ ଜାନିଛ? କାଁ ହେଲା ଯେ ଗୋ? ମୁଇଁ ମଝା ନଦୀରେ ବୁଡ଼ି ଯିବାର ପୁରା ସାଙ୍ଗ, ହେଥି ଲାଗି ଡାକିଛେ। ମଝା ନଦୀ? ହଁ। ଯେନ୍ ଆଗୋ ମାମୁ। ଇମାନେ ଗୁଟେ ରଜା ଘର ପିଲାଟେ, ହେଁ? ଇଟା ଘରେ ସେ ଲାଟ୍ରିନ୍ ବାଥରୁମ୍ କାଣା କାଣା ବସନ୍ ଗୋ? ହେ ସବୁ କାଁ ନାଇଁ ନ? ତାକର ଘରେ କାଁ ବୋରିଂ କୁଆଁ ନାଇଁ ନ? ସପ୍ଲାଇ ପାନି ଘରକେ ନାଇଁ ଆଏବା? ଯେ ଇ ପିଲା ଫେର୍ ନଦୀକେ ଗାଧି ଯାତେ ନାଇଁ ବୁଡ଼ି ମରତା? ସତେ କେଁ? କାହିଲେ ଗୋ ମାମା? ଯେନ୍ ଆଗୋ ପିଲା। ହଁ, ହଁ। ତମେ କେନ୍ତା କରି ବୁଡ଼ି ମରୁଥିଲ ଯେ ମୁଇଁ କାଁ କରମି କହ ତ? ନାଇଁ ଗୋ ଦୂତୀ, ମୁଇଁ ସତେ ନଦୀରେ ନାଇଁ ଉଗଲୁଥିଲି। ତ କେନ୍ ସେ? ମୁଇଁ ସେ ଭାବର ନଦୀରେ ଉଗଲୁଥିଲି। ଇମା, ସେ ଭାବର ନଦୀ କେନ୍ତାଟା ଗୋ ମାମୁ? କେନ୍ତାଟା ଜାନିଛ କାଁ? କେନ୍ତାଟା? ତୁମେ ଯେତେବେଳେ ନଦୀକେ ଗାଧି ଯାଇଥିଲ, ସଭେ ଯେତେ ଗାଧି ଯାଇଥିଲ, ତମର ଗୋପୀ ମାନେ ଯାହା ଥିଲେ। ହଏ। ଏ ତମର ପାସେ ପାସେ ଗୋ। ହଏ। କାହାର ଘରର ଗୋ ଏ ସୁନ୍ଦରୀ ଯେ ଥିଲା? ମା ସୁନ୍ଦରୀ ଜାନ? ହଏ। ହେନ୍ତା କାଁ? ତମର ସେ କାକି ଥିଲେ ଗୋ ପିଲା। ଏ ମୋର୍ କାକି? ହଏ। ହେମାନଙ୍କୁ ତ ମୁଇଁ ଚିହ୍ନିଛେଁ ଗୋ, ମୋର୍ ନିଜର କାକିକେ ନାଇଁ ଚିହ୍ନେ। ହେନ୍ତା କାଁ? ହଏ। ବୋଲେ ହେନ୍ତା ହେଲେ ତମର ସେ ବଡ଼ମା ଥିଲେ କାଁ ଦେଖ ପିଲା? ଏଟା ମନକୁ ଚିହ୍ନିଛେଁ। ବୋଲେ ହେନ୍ତା ହେଲେ କିଏ ଥିଲା ସେନ ବୋଲଛେ, ତମର ମାଇ ଥିଲେ ଗୋ ପିଲା। ହାଁ? ତୋର ମାଇ ଥିଲେ ଲେଖା ଲାଗୁଛେ। ତାକୁ ବି ଚିହ୍ନିଛେଁ। ବୋଲେ ସେ କିଏ ଥିଲା ଗୋ, ରହିଥ ତ, ତମ ଡେଢ଼ଶାଶ ଥିଲେ ଲେଖା ଲାଗୁଛେ ପିଲା। ଏମା, ମୋର୍ ଡେଢ଼ଶାଶକେ ମୁଇଁ ନାଇଁ ଚିହ୍ନେ କାଁ ଗୋ? ତାକୁ ବି ଚିହ୍ନିଛେଁ। ହେନ୍ତା ହେଲେ ତୁମର ବହୁ ଥିବେ ଲେଖା ଲାଗୁଛେ ଗୋ ପିଲା, ଏଇଟା ଥିଲେ ତୁମର ଗଲେ ଯେ। ମୋର୍ ବହୁକେ ଗଲା ଚିହ୍ନିଛେଁ ଗୋ। ବୋଲେ ତାହେଲେ କିଏ ଥିଲା ସେଟା ତମେ କହ ପିଲା, ମୁଇଁ ତ ନାଇଁ। ତୁମର ହେ ପାସେ ପାସେ ଥିଲେ, କେନ୍ତା ସୁନ୍ଦରୀ ଦିଶୁଥିଲେ କାଁ ଗୋ? ଓ, କେତନା ସୁନ୍ଦରୀ ଥିଲା? ହଏ, ହଏ। ମୁଇଁ ନିଜେ ଗୋ ବାବୁ, ହେତକି ସୁନ୍ଦରୀ ଆରି ନେ କିଏ ଅଛ ଗୋ, ପୁରା ମୁଇଁ ନ ଅଛ ଗୋ ପିଲା। ତୁମେ ସୁନ୍ଦରୀ କାଁ ଗୋ? ଇମା, କଥା କହସ, କେତେ ସୁନ୍ଦରୀ ଦେଖି ନାଇଁ ପାରବା। ତୁମେ ତ ତାର ରେଡ଼ି ନେ ବି ନାଇଁ ହୋ ଗୋ। କାଁ କହେଲ? ହେନ୍ତା ଦିଶୁଥିଲେ। ମୁଇଁ ତ ରେଡ଼ି ନା ସରି ନାଇଁ, ମୁଇଁ ରେଡ଼ି। ହେନ୍ତା ହେଲେ ପିଲା ତମେ ଟା ଟା ବା ବା, ମୁଇଁ ଯାଉଛେଁ, ତମେ ଆନୁଥିବ। ମା, କାଁ ଲାଗୁଛି? ଆସ, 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 ଆସ। ନାଇଁ ହେଇପାରେ। ଅଗୋ, ତୁମେ ସୁନ୍ଦରୀ ହେଇଛ, ଆସ। ନାଇଁ ଗୋ। ଆସ ଗୋ, ତୁମେ ସୁନ୍ଦରୀ ହେଇଛ। ହାଁ? ହବ, ଯେ ମୁଇଁ ସୁନ୍ଦରୀକେ ଦେଖିଛେଁ, ସେମାନେ ବୋଇଲେ ମୁଇଁ ସୁନ୍ଦରୀ ଅଛେଁ ବୋଇଲେ। ବୋଇଲେ ତାକର ରେଡ଼ିରେ ତୁମେ ସରି ନାଇଁ ହୁଅନ ବୋଲି କହୁ କଣ କହିଦେଲି। ହଏ ଭାଇ, କାହିଁ ଗୁଡ଼ା ମତ ପଇଡ଼ ପାନି ଅଛି। ଏ ନା ଗୋ। ହାଁ? କାଇଁ ରାରାନୀ ଆର୍ କାଇଁ ଚିଙ୍ଗରା ଧୁଆ ପାନି ବୋଲସ? ଏଁ? ଦୂତୀ ଗୋ। ଓ, ଓ। ମୁଇଁ ଆଜି କାଣା ଦେଖିଛେଁ ଜାନିଛ ତ? କାଣା ଦେଖିଛ କହ ତ? ମୁଇଁ କହିଦେଲେ କି ଜାନବ? ହାଁ? କହିଦିଅ ଗୋ। ଦୂତୀ ଗୋ, ଆଜି ଭେଟିଛେଁ ସପନା। ସତେ? ହେ ମୋର ଧନରେ ଆଜି ଭେଟିଛେଁ ସପନା। ମା, ହଁ। ଦୂତୀ ଗୋ, ମୁଇଁ ଆଜି କାଣା ଦେଖିନି ଜାନିଛ? କାଣା ଦେଖିଛ ଗୋ ପିଲା? ଦୂତୀ ଗୋ, ଆଜି ଭେଟିଛେଁ ସପନା। ଓ ଧନରେ ଆଜି ଭେଟିଛେଁ ସପନା। ସପନା, ସେ ସପନ ମୁଇଁ କେନ୍ତା ଦେଖିନି ଜାନିଛ ଦୂତୀ? ନା ଗୋ ପିଲା। କାଣା ଦେଖିନି ଜାନିଛ? କହମି କାଁ? ହାଁ? ଇ ସପନ ଯେ ତମେ ଦେଖୁଛ ନା ଗୋ ମାମୁ? ହାଁ? ହଁ, ଖାଲି ସପନ ନ, ବହୁତ ସପନ ଦେଖୁଛ। ଯେ ତମେ ସେ ସପନେ କାଣା ଦେଖିଛ ମତେ କହ ପିଲା। କାଣା ଦେଖିଛି ଜାନିଛ? କାଣା ଗୋ? ଦୂତୀ ଗୋ, ଆଜି ଭେଟିଛେଁ ସପନ। ଧନରେ ଆଜି ଭେଟିଛେଁ ସପନ। ସପନ ଶୁଣେ ସେ କଦମ ତଲେ ରେ। କାଁ ହେଲା ଗୋ? ବୋଲେ, କେନେ ସେ କାହାକେ ତମେ ସପନ ଦେଖଲ, କେନ୍ କଦମ ଗୁଲେ, ତମର ମନଟା କେନ୍ତା କରି ଚୁରାଲା ପିଲା, କେନେ ଥୁଇ ଦେଇଥିଲ? ମୁଇଁ ଶୁନ ଶୁନ ଶୁଇ ପଡ଼ିଥିଲି ସେ କଦମ ତଲେ। କେନା ଗୋ ମା? ସେ ସପନ ସେ ଏନ୍ତା ଦେଖି ଦେଇଛେ। ବୋଲେ, ଇ ପିଲା ଦେଖୁଛେ କେନ୍ତା ସେ ଆସୁଛେ, ତାକର ମନ ଧ୍ୟାନ ସବୁ ଚୁରେଇ ନେଇ ଯାଉଛନ୍, କେନ୍ କେନେ ଥୁଇଥିସନ୍ କାଁ କଦମ ଗୁଲେ ଥୁଇ ଦେଇଥିସନ୍। ନାଇଁ, ତାଙ୍କର ଅଲଗା ପ୍ରକାର ହଉଛେ। ହେନ୍ତା କାଁ? ଆମରଟା ବି ଟିକେ ଅଲଗା ପ୍ରକାର ହେବା। ସତେ କାଁ? କାଁ କରମା? ମୁଇଁ ଦେଖ ତ ଭାବୁଥିଲି ପିଲାର ମନଟାକେ କିଏ ଚୁରେଇ ନେଲା ବୋଲି, ନା ତ କେହି ନାଇଁ, କାହାକେ ପଚରାମି ଗୋ? ମା ବହେନ କିଏ ଥିଲେ କିଏ ଚୁରେଇ ନେଲା କାଁ ବୋଲି ପଚରେଇଥାତି, ଯୁଡ଼େ ଶୁଇଛନ୍। ଇଆଡ଼କେ ଯେନ୍ଟା ଅଛନ୍, ଆମର ଅଲଗାଟା ମାନେ ଅଛନ୍ ଗୋ। ହଏ ଗୋ, ନାଇଁ ଚଲେ। ତାଙ୍କ ମା ସପନକେ ଚୁରେଇ ନେଇଛନ୍, ସପନେ ସପନ ମୁଇଁ ଦେଖିଛେଁ ମୋର ଧନ। ସତେ କେଁ? ଦୂତୀ ଗୋ ଆଜି ଭେଟିଛେ ସପନ, ଧନରେ ଆଜି ଭେଟିଛେ ସପନ। ସପନ ଚୁରେ ସେ କଦମ ତଲରେ, ଜଣେ ଚୁରେଇ ନେଲା ମୋର ମନ। ସପନ ଚୁରେ ସେ କଦମ ମୂଲରେ, ଜଣେ ଚୁରେଇ ନେଲା ମୋର ମନ। ଦୂତୀ ଗୋ ଆଜି ଭେଟିଛେ ସପନ, ଏ ମୋ ଧନରେ ଆଜି ଭେଟିଛେ ସପନ। ଦୂତୀ ଗୋ, ବାବା। ସପନ ମୁଇଁ କାଣା ଦେଖିଛେଁ ଜାନିଛ? କାଣା ଗୋ? ଆର୍ ସପନ ସୁନ୍ଦରୀ ସପନେ ଆଏଲା, ପାଏଲା ମୋର ବୋଝା କୁଲେ। ସପନ ସୁନ୍ଦରୀ ସପନେ ଆଏଲା, ପାଏଲା ମୋର ବୋଝା କୁଲେ। କୁଲେ ବସି ମୋର ଲାଡ଼ ଗେଲ ହେଲା, ଚୁମାନି ଦେଲା ମୋର ଗାଲେ। ମା କସମ। ମୋ ସ୍ପିକର ଭାଙ୍ଗବ କାଁ ମିଥୁନ? କେନା ଗୋ ମାମୁ? ମୋ ସ୍ପିକର ଭାଙ୍ଗବ? ମୁଣ୍ଡ ଖରାପ ହେଇଗଲା। ଏ ପିଲା କିଏ ଯେ ଦେଖ ତ ସପନେ ସପନେ ଆଇଲା, ଲାଡ଼ ଗେଲ ହେଲା, କୁଲେ ବସଲା। ଚୁମା ଫେର୍ ଦୁଇଟା ଇ ପିଲାର ଗାଲେ ଦେଲା ଯେ ଇମାନେ ସତେ ବୋଲି ଭାବୁଛନ୍। ଛାଡ଼ିକି ଯଦି ପଲେଇ ଯିବା, ଚୁମା ତ ଦେଲା ଠିକ କଥା। ଛାଡ଼ିକି ପଲେଇବା କେନ୍ତା ଲାଗବା ଜାନିଛ କାଁ ଦୂତୀ? ମା, କେନ୍ତା ଲାଗ୍ସି? ସପନ ତ ସତେ ଲେଖାନ୍ ଭାବୁଛ। ନାଇଁ, ସତ୍ କଥା ଯେ, ପିଲା ସତର ଭଳିଆ ଲାଗିଥା ପିଲାକେ। ପୁରା ଗୋ ମାମୁ, ନାଇଁ କହ ତ। ଆର୍ ଯେତେବେଳେ ଆଖି ଆଜି ଦେଖି ଦେଇଥିବା ନାଇଁ, ହେ ଭଗବାନ ପ୍ରଭୁ, ମୁଇଁ ତ ସପନରେ କାଣା କାଣା, କାଣା ନାଇଁ କାଣା କାଣା କୁଣି ପୁରା ଦେଖିଦେସି ପୁରା। କାଣା କୁଣି ନାଇଁ ଦେଖ ମାମୁ, ଏମାନେ କେନ୍ତା କେନ୍ତା ଦେଖି ପକଉଛନ୍ ଜାନିଛ? ଦୂତୀ ଗୋ, ଆର୍ ସପନ ସୁନ୍ଦରୀ ସପନେ ଆଏଲା, ପଏଲା ମୋର ମଥା କୁଲେ। କୁଲେ ବସି ମୋର ଲାଡ଼ ଗେଲ ହେଲା, ଚୁମାନି ଦେଲା ମୋର ଗାଲେ। ସପନ ହେଲେ କି ମୁଇଁ ସହି ନାଇଁ ଥାଇତି। ଆଉ ଫେର୍ କାଁ ହେଲା ଗୋ? କାଣା ହେଲା ଜାନିଛ? କାଁ ହେଲା ଗୋ? ଏ ତାର ହସିନୁ ଝରୁଥାଏ ମହୁ କି ମିଠା ଯେ ଜାନି ନାଇଁ ପାରୁଥାଏ ଧନ। ହସିନୁ ଝରୁଥାଏ ମହୁ କି ମିଠା ଯେ ଜାନି ନାଇଁ ପାରୁଥାଏ ଧନ। କଥାଟେ ପଚରାଉଛନ୍, ସେ କହୁଛନ୍ ବୋଲି। ମହୁ ପରେ। ମହୁ କି ମିଠା ଯେ ସୋର୍ ବି ନାଇଁ ପାଉଥାଏ। ବୋଲେ ଜାନିଛ ମାମୁ? ହଁ, ଇ ପିଲା କିନେ, ସେ ଟୁକେଲ ସେ ଯେନ୍ କିନେ, ଲାଲ ହୁଏ ତ ଲାଲ ବୋଧେ ହଉଥିଲା କିନେ। ବୋଲେ ଇ ପିଲା ସେଟା ମହୁ କି ମିଠା ବୋଲିକିରି ଭାବୁଛନ୍, ଚାଟୁଛନ୍ ସପନରେ କିନେ। ସତରଟା ଏଥିରେ ଡାଇରେକ୍ଟ ଚାଟୁଥିଲେ ଟିକେ ଜାନି ଜଣା ପଡୁଥାଏ। ପୁରା। ହେନ୍ତା ନାଇଁ ଗୋ ଦୂତୀ। ସେଟା ମହୁ କି ମିଠା ନାଇଁ ଜାନି ନାଇଁ ପାରତା, ଜାନିଛ? ସତେ କେଁ? ଏ ତାର ହସିନୁ ଝରୁଥାଏ ମହୁ କି ମିଠା ଯେ ଜାନି ନାଇଁ ପାରୁଥାଏ ଧନ। ଦୂତୀ ଗୋ ଆଜି ଭେଟିଛେ ସପନ, ମୋର ଧନରେ ଆଜି ଭେଟିଛେ ସପନ। ଦୂତୀ ଗୋ ଆଜି ଭେଟିଛେ ସପନ। ଦୂତୀ ଗୋ। ଓହୋ। ସେ ତାର ହସିରୁ ତ ଝରୁଥାଏ ମହୁ କି ମିଠା ଯେ ଜାନି ନାଇଁ ପାରୁଥାଏ। ସତେ କାଁ? ଆର୍ କେନ୍ତା ଦିଶୁଥାଏ ଜାନିଛ? କେନ୍ତା ଗୋ? ଆର୍ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ଯେ ନା ଗୋ ପିଲା, ଇ ଶାଢ଼ୀର କଥା ଯେନ୍ କହେଲ। ହଏ। ହେଟା କଥାରେ କହେମି କା? କହ ତ। ପିଲା ପଇସାରୁ କହିବ। ନାଇଁ ପିଲା, ହେଟା ଆମର୍ ଗାଁ କେ 50 ଟଙ୍କିଆ ଶାଢ଼ୀ ନାଇଁ ବୁଲେଇ ଆନିଥିଲା କା? ହେଥିରୁ ଗୁଟେ ଘିନିଥିଲା ଗୋ ସେ, ସଭେ ତ ଘିନିଲେ ଗୋ ପରା। 50 ଟଙ୍କା ଶାଢ଼ୀ? ହଏ ଗୋ। ଓ, ସେ ନେଟ୍ ଶାଢ଼ୀ କେଁ? ହଁ, ହଁ। ଏ, 50 ଟଙ୍କିଆଟା ପିନ୍ଧିଥିଲେ ବୋଲଛ? କେନ୍ତାଟା ସେ? 10,000 ଟଙ୍କିଆଟା ପିନ୍ଧିଥିଲେ ଜାନିଛ? ଛାଡ଼, ଛାଡ଼, ତାର ଗୁରୁ ମୁଡ଼ିକେ ସାଜି ଯାଉଥାଏ ଗୋ ତୁତି। ନାଇଁ, ହେଇପାରେ ହେନ୍ତା ସାଜବାଟା ବୋଲେ ମୁଇଁ ନ ଖାଲି ଓନ୍ଲି ୱାନ୍ ଅଛି। ନାଇଁ, ନାଇଁ, 50 ଟଙ୍କା ଶାଢ଼ୀ କିଣିବାର ବେଲେ ଆମର ଯେତ୍କି ବି ଅଛନ୍, ତିଲୋ, ଆମର ଆଦଲ, ଆମର ଗଣେଶ ମାମା, ହେଲେ 50 ଟଙ୍କା କିଣିବ ଶାଢ଼ୀ ବୋଲେ ଜଣେ ଖାଲି କିଣିଛନ୍। କିଏ ଗୋ? 50 ଟଙ୍କା ଶାଢ଼ୀ ବୋଲେ ପାଇବ ପୁରା। କିଏ? ଆମର ଅରବିନ୍ଦ ମାଷ୍ଟର ଦେଖି ତାର ପାଗେଇ ପିନ୍ଧା ଦେଲା ପଡ଼ି। ହଁ, ତ ହେଟା ତ ସତ୍ କଥା। ତାର ଗଡରେଜ ଫୁଲ ମା, ଆମେ ଗୁଟେ ଯାଇଥିଲି ଯେ। ଏ ଭିତରେ କି ନାଇଁ? ସେ କୁକୁଡ଼ା ଟିକେ ହେନ୍ତା କାଣା? ହଏ, ବିହା ହେବାର ଅଛି କି ନାଇଁ? କାଗଜ ତି। ଓହୋ। ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତୋର ବିହା ଯାଉଥିଲା ମିଶି। ଆର୍ ଲାଳ କେନ ହେଇ ଛାଡ଼ି ଚାଲିଗଲା, ସେନ୍ତା ସେଣେ ମୁଇଁ କାନ୍ଦୁଥାଏ ବସି। ଆହା ରେ ପିଲା ଗୁଲଗୁଲା। ନା ଗୋ ମାମୁଁ, ଏଡ଼େ ଗୁଲଗୁଲା ହେଇ ପିଲାନେ କାନ୍ଦୁଥିଲା, କେହି ତାହାକେ ଲେହେଟି ବି ନାଇଁ ଦେଖଲେ। ଯେ ନା ଗୋ ପିଲା, ହା, ମୁଇଁ ଟିକେ ହେଲେ ଉଠେଇ ଦେମି ରେ ଧନ। କେ ପିଲା, ମୁଇଁ ନାଇଁ ପାରେ ଗୋ। ଦୁତି ଗୋ, ସେ ଲାଳ ଗଲା ହେକେ ଛାଡ଼ିକି ଯେନ୍ତା ପଳେଇଗଲା, ମତେ ହେତେବେଳେ କେନ୍ତା ଲାଗୁଥାଏ ଜାନିଛ? ହଁ ତ। ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତୋର ଦିହେ ଯାଉଥିଲା ମିଶି। ଲାଳ କେଳ ହେଇ ଛାଡ଼ି ଚାଲିଗଲା, ଯେନ୍ତା ସେରେ ମୁଇଁ କାନ୍ଦୁଥାଏ ମିଶି। ବିପିନ ବୋଲୁଛେ ତାହାକେ ନାଇଁ ପାଇଲେ, ମୁଇଁ ତ ଖୁଜୁଥିମି ରାତି ଦିନ। ବିପିନ ବୋଲୁଛେ ତାହାକେ ନାଇଁ ପାଇଲେ, ମୁଇଁ ତ ଝୁରୁଥିମି ରାତି ଦିନ। ଦୁତି ଗୋ ଆଜି ଭେଟିଛେ ସପନ, ହେ ମୋର୍ ଧନ ରେ ଆଜି ଭେଟିଛେ ସପନ। ସତେ କା? ଆମର ଶାଢ଼ୀ ପିନ୍ଧେ ନା, ଆମର ଚୁଡ଼ିଦାର ପିନ୍ଧେ ବୋଲ। ହଏ। ଚୁଡ଼ିଦାର, ନାଇଟି, ୟାକୁ ମାନେ ଆମର ଶାଢ଼ୀ ସୁଡ଼ା ଆମର ନାହିଁ ବୋଲତେ ପିଲା। ଦୁତି ଗୋ, ତମେ ଜାନି ପାରଲ ଧର୍ମେ ଯାହାକେ କହୁଛେଁ? ନାଇଁ ଗୋ, ମୁଇଁ ନାଇଁ ଜାନବାର୍ ତାଲି, ଭଲସେ କହ। ନାଇଁ ସୁର୍ ପାଇବା। ନାଇଁ ପିଲା। ଭଲସେ କହେଲେ କି ଜାନି ପାରବ? ହଏ। ଆଏଁ? ହଏ ଗୋ। ମତେ କେନ୍ତା କରିଦେଲା ନା ସେ ଜାନିଛ କାଏଁ? ତ କେନ୍ତା ଗୋ? ମତେ ତ କହବାର୍ ଲାଗି ଲାଜ ଲାଗୁଛେ ଗୋ। ତ ଭଲସେ କହ ଗଲା ଯେ ନାଇଁ ହୋ, ଢାପି ହୋ, ଆମର ପନ୍ତଟା ଧର ଟିକେ। ଆଏଁ? ହେଲେ ବି କହ। ନାଇଁ କହେବ ତ କାହାକେ? ହଁ, ନାଇଁ ଗୋ। ସତେ ନାଇଁ କହ? ବିଲକୁଲ ନାଇଁ। ହେଲେ ମୁଇଁ ଯଦି କହିଦେମି ଯାଇକିରି ଆନିଦେବ ତ? ସେଟା ପଛର କଥା ବାବୁ, ଆଉ କହ ତ ନାଁଟା ଜାନସି ନା ଗୋ ମାମୁଁ। ହଏ। ଆଗୋ ଏ ତ ଉପାୟ କରବ ହନ, ମନେ ସୁମରି ବିଧାତା ବଚନ। ଆଗୋ ମନେ ମନେ ହସି କହନ୍ତି ଦୁତି, ଆଉ ତାହାଠାରେ ତୁମେ କରିଛି ମତି ଯେ କହିଲେ ଜୀବନ୍ତ। ଆର୍ କହିବି ବଚନ ମାରିବି ତୋର ମନ ପାପ ଧନ ଗଲା କାନ। ରାଣୀ ଫେରାଇବି ତୋର ସଜନ ପାପ ଧନ ଗୋ। ମୁଇଁ କହିଦେଲେ କି ଆନିଦେବ ତ? ଆଗ କହ ତ ପିଲା, ପଛେ ଦେଖମା। ନାଇଁ, ସତେ ଆନିଦେବ। ସେ ସତେ ଆନିଦେବେ କି ମିଛା ନାଇଁ, ପଛେ ଚିନ୍ତା କରମି ଗୋ ପିଲା ଗୋ, ନାଁଟା କହ, ମୁଇଁ ଶୁନସି କିଏ ଆର୍ କାହାର ଘରର ଝି ଯେ ସେଟା। ତମେ କାନ ପାରି କରି ଶୁଣୁଥ, ମୁଇଁ କହି ଦଉଛେଁ। ହଏ ଗୋ, ପନ୍ତଇ ପାରିକିନି ବଇ କରି ଶୁନମି ଗୋ। ଆଗୋ ଶ୍ରୀକୃଷ୍ଣ ବଳନ୍ତି 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ବିଶେଷ ଅଟଇ ରାଜ ଦୁହିତା, ତା ପାଶକୁ